ଦାନାର୍ ଲାଗି ପୁଅ ଦାଦନ ଯାଇଛେ ଯେ ଯାଇଛେ, ଆର୍ ଘରକେ ନାଇଁ ଫିରବାର୍। ବଲାଙ୍ଗୀର ଜିଲ୍ଲା ସଇଁତଲା ଥାନା ସର୍ଗିପାଲି ଗାଁର ସୁରେନ୍ଦ୍ର ସାହୁ। ସେ ଚନା ବିକିକିରି କୁଟୁମ୍ ପୁଷସନ୍। ପରିବାର ଚଲାବାର୍ ଲାଗି ଅଏତ୍କା ପଏସା ଦରକାର ହେଲା। ହେଥିର୍ ଲାଗି ଭେଣିଆ ପୁଅ ଗୁଜରାଟକେ ଦାଦନ ଖଟି ଯାଇଥିଲା। ମୁଦଘାଟ ଗାଁର ଦୁଇ ଜଣ ଦାଦନ ସର୍ଦାର ଉତ୍ତମ ମେହେର ଆର୍ ଅନିଲ ଗଡ଼ତିଆ ସୁରେନ୍ଦ୍ର ସାହୁଙ୍କର ଭେଣିଆ ପୁଅ ରକ୍ଷା ସାହୁକେ ଦାଦନ ଚାଲାଣ କରିଥିଲେ। ହେଲେ ଗୁଜରାଟକେ ଦାଦନ ଖଟି ଯାଇକିରି ନିଖୋଜ ହେଇଯାଇଛେ ଭେଣ୍ଡିଆ ପୁଅ। ସଇଁତଲା ଥାନାକେ ଯାଇକିରି ବାପା ସୁରେନ୍ଦ୍ର ସାହୁ ଲିଖିତ ହିସାବେ ଅଭିଯୋଗ କରିଥିଲେ। ତାର୍ ଉତାରୁ ଜିଲ୍ଲାପାଳଙ୍କ ଗ୍ରିଭେନ୍ସକେ ଯାଇକିରି ସେନ ବି ଅଭିଯୋଗ କଲେ। ଗୁଜରାଟକେ ନେଲା ଉତ୍ତମ ମେହେର ଆଉ ଅନିଲ ଗଡ଼ତିଆ ମୁଦଘାଟର। ସେ ନେଇକରି ମୋର୍ ପୁଅକେ ହଜିଗଲା ବୋଲି କହେଲା। ଥାନାନୁ ଏସପି ଅଫିସ, ବ୍ଲକନୁ କଲେକ୍ଟର ଅଫିସ, ସବୁ ଜାଗାକେ ଘୁରି ବୁଲୁଛନ୍ ବୁଢ଼ା ବାପା ସୁରେନ୍ଦ୍ର ସାହୁ। 6 ମାସ ହେଲାନ ପୁଅକେ ଖୁଜବାର୍ ଲାଗି ସଂଘର୍ଷ କରୁଛନ୍। ୱାର୍ଡ ମେମ୍ବରନୁ ଆରମ୍ଭ କରି ଏମଏଲଏ ତକ୍ ଜଣେଇଛନ୍, ବିଡିଓନୁ ଆରମ୍ଭ କରି କଲେକ୍ଟର ତକ୍ ଜଣେଇଛନ୍, ହେଲେ କିହେ ନେ ଶୁନବାର୍ ବାପାର୍ ଗୁହାରି। ମୁଇଁ ଏତ୍କେ 5 ମାସର୍ 11 ତାରିଖରେ ସଇଁତଲା ଥାନାକେ ଯାଇକରି ରିପୋର୍ଟ ଦେଲି। ସେନୁ 5 ଦିନ ଗଲା, ଆର୍ କଲେକ୍ଟର ଦେଗାଁ ଆସିଥିଲେ, ସେନୁ ଫେର୍ ଦେଲି। ସେନୁ 6-7 ଦିନ ଗଲା, ଫେର୍ ଅଫିସକେ ଆଇଲି, ସବ୍ କଲେକ୍ଟରକେ ଦେଲି। ସେନୁ ଫେର୍ 10-12 ଦିନ ଗଲା, ଏସପିକେ ଦେଲି, ତେହେରୁ ନବୀନ ଜୁଏନକେ ଦେଲି। ନିଖୋଜ ହେଇଯାଇଥିବାର ସୁନା ପୁଅର୍ ଲାଗି ବାପା ଇହାଦେ ବାର ଦୁଆର। ଗରିବ ଲୋକ୍, ଚନା କେଜେ ବିକୁଛେଁ, ଖାଉଛେଁ। ମୁଇଁ ସେ ପୁଅର୍ ଆଡ଼େ ଯିମି କି କଚରୀ କୋର୍ଟ ଦବଡ଼ିମି କି ପେଟ୍କେ ଚଲାମି? ସେଥିର୍ ଲାଗି ଆପଣମାନକୁ ମୁଇଁ ଇଟା ଆଇଛେଁ ଅଫିସକେ, କଲେକ୍ଟର ଅଫିସକେ। 6 ମାସ ହେଲା ନିଜର ପୁଅକେ ଖୁଜି ଖୁଜି ଫେର୍ ଥରେ ଜିଲ୍ଲାପାଳକୁ ଭେଟିଛନ୍, ପ୍ରତିଶ୍ରୁତି ପାଇଛନ୍। ହେଲେ ଇହାଦେ ଦେଖବାର୍କେ ବାକି ରହେଲା କେବେ ଫିରୁଛନ୍ ବୁଢ଼ା ବାପାର୍ ସୁନା ପୁଅ। ମୋର୍ ପୁଅକେ ହଁ ଆଜ୍ଞା ମାରିଦେଲେନ ବୋଲି ଭାବୁଛେଁ ମୁଇଁ ତ। ଏତ୍କି ଦିନ ହେଲା, 6 ମାସ ହେଲା, ତାର୍ କିଛି ଖୋଜ ଖବର ନାଇଁ ବୋଇଲେ ମୁଇଁ ମାରିଦେଲେନ ବୋଲିକରି ଭାବୁଛେଁ। ଶ୍ରମିକ ହେଇକରି ଯାଉଛନ୍, ଶବ ହେଇକରି ଫିରୁଛନ୍। କିଏ ନିଖୋଜ ହେଇଯାଉଛେ, ଆଉ କିଏ ଦିବ୍ୟାଙ୍ଗ ହେଇଯାଉଛେ। ହେଲେ ନାଇଁ କମବାର୍ ଦାଦନ ଚାଲାଣ। କେଭେ ଆମର୍ ଇ ଏରିଆରେ କାମ ମିଲବା ଆର୍ ଦାଦନ ଚାଲାଣ ବନ୍ଦ ହେବା, ଆର୍ କେଭେ ଚେତବା ପ୍ରଶାସନ? ବଲାଙ୍ଗୀରନୁ କ୍ୟାମେରା ପର୍ସନ ଆଶିଷ ଆର୍ ପ୍ରତାପଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି, ଫିଦିନ।